ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ସବକୁ ମୋର୍ ଜୁହାର। ଆଉ ଆଜ୍ ହଉଛେ ଅଗଷ୍ଟ 15, ଆଉ ସମସ୍ତଙ୍କୁ ହ୍ୟାପି ଇଣ୍ଡିପେଣ୍ଡେନ୍ସ ଡେ, ସ୍ୱାଧୀନତା ଦିବସର ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ରଖୁନ୍। ଦେଖୁନ୍, ମୁଇଁ ଇଟା ଉପରେ ପହଞ୍ଚିଗଲି। ଇଟା ବୁଢ଼ା ରଜା ପାହାଡ଼ ସିଧା ଦିଶୁଛେ ଇଟା। ଅଗଷ୍ଟ 15। ଏଟା ଆମର୍ ଛତ୍ ଉପରୁ ଏନ୍ତା ଦିଶୁଛେ ତଲଟା, ତଲେ ଖାଲି ଜାଗା ଅଛେ, ଛୁଆମାନେ ଖେଲାଖୁଲି କରସନ୍। ଏଟା ବନୁଛେ ଆଉ ଗୁଟେ ବାଲାଜୀ ଆବାସ ପ୍ରିମିୟମ୍ କହିକରି ବନଉଛେ ବାଲାଜୀ ବାଲା। ଆଉ ଏଇଟା ହଉଛେ ରେଲୱେ ଷ୍ଟାଡିୟମ୍, ଯେନ୍କି ଦେଖବାର୍ କେ ବହୁତ ସୁନ୍ଦର ଲାଗ୍ସି। ସବୁଆଡ଼େ ତ ଚାରିଆଡ଼େ ଘର ଘର ଖାଲି ଭରିଛେ। ଇ ସାଇଡ୍‌ଟା କର୍ଣ୍ଣରଟା ଆସ୍ଲେ ପୁରା ଗ୍ରୀନ୍ ଗ୍ରୀନ୍ ଦେଖାଯାଏସି, ସବୁଆଡ଼େ ତ ବଢ଼ିଆ ଲାଗ୍ସି ମନଟା ବି। ଆଉ ଗଛ୍ ମାନେ ପୁରା ଭରପୁର ଅଛି ପୁରା ଏଇ ଷ୍ଟାଡିୟମ୍ ଚାରିଆଡ଼େ। ଆଜ୍ ତାକେ ପତାକା ଉତ୍ତୋଳନ କରାହେବା, ଆରମ୍ଭ ନୁହେଁ ହୁଏ କାର୍ଯ୍ୟକ୍ରମ ଲାଗୁଛେ। ତ ମୁଇଁ ଆଜ୍ ଇଟା ମୋର୍ ଫାର୍ଷ୍ଟ ମାନେ ମିନି ବ୍ଲଗ୍ ହେବା କି ଜାଣା ବି କହୁଁ, ଲମ୍ବା ତ ବେଶୀ ନାଇଁ ହେ, ମିନି ବ୍ଲଗ୍ ହିଁ ହେବା। ତ ମତେ ଆଗରୁ ତ ସବୁ ସର୍ଟସ୍ ହିଁ କରିଛେଁ, ଯେତେଟା ବି କିଛିଟା କରିଛେଁ, ସର୍ଟସ୍ ଭିଡ଼ିଓ ଖାଲି କରେଁ। ତ ମୋର୍ ସାଙ୍ଗମାନେ, ତାର୍ ପରେ ଆମର୍ ରିଲେଟିଭ୍ସର କିଏ କିଏ କହୁଛନ୍, ମାନେ କହେଲେ କି ଆରେ ତୁଇ ସର୍ଟସ୍ ତ କରୁଛୁ, କିଛି ମିନି ବ୍ଲଗ୍ ସବୁ ଡାଲବୁ, ମିନି ବ୍ଲଗ୍ ସବୁ ଦେଖବାର୍ ଲାଗି ଭଲ୍ ଲାଗ୍ସି, ଆଉ କାଁ ହେଲା ଯେ ନି ଛାଡ଼ୁ ତୁଇ ବ୍ଲଗ୍ କରି କରି। ତ ମତେ ଲାଗ୍ସି କି ଆକ୍ଚୁଆଲି ମତେ ଏଡିଟିଂ କରି ନାଇଁ ଆସେ, କିଛି ନାଇଁ ଆସେ, ତ ମୁଇଁ ଏଥିରେ କଧୁରସି କେତେ। ଫିର୍ ସର୍ଟସ୍‌ଟା କାଣା ଜଲ୍ଦି ଜଲ୍ଦି ହେଇଯାଏସି ନା, ଟାଇମ୍ ଏତେ ନାଇଁ ଲାଗେ। ତ ଆଉ ଫିର୍ ଏ ବ୍ଲଗ୍ ବନାଅ କି ଜାଣା କର, କିଛି ଏଡିଟିଂ କରବ, ଏଟା କରବ, ସେଥିରେ ଟାଇମ୍ ବି ଦେଇ ଲାଗ୍ସି ନା। ଆଉ ଶିଖ୍ଲେ ତ ହେବା ସବୁ ଜିନିଷ୍ ଆରାମସେ, ବାକି ମୁଇଁ ଆରମ୍ଭ କେଭେ ନାଇଁ କରିଥିନି। ତ ଆଜି ଭାବଲି କି ଚલો ଟିକେ ଆଜ୍ ନୁ ଆରମ୍ଭ କର୍ମା, ଆଜ୍ ଅଗଷ୍ଟ 15 ବଢ଼ିଆ ଦିନ ବି ହେ। ଏଥିର୍ଲାଗି ଉପର୍ ଗଲି ପହେଲା, ଏଟା ଟିକେ ସିଆଡ଼ୁ କାଣା କି ଘର୍ ଭିତରେ ଏତେ ମାନେ ସବୁ ଅନ୍ଧାର ଅନ୍ଧାର ଲଗା ଜଣା ପଡ଼୍ସି ଫିର୍। ଆଉ ଆଜକେ ଫିର୍ ଅଗଷ୍ଟ 15 ତ ଇନେ ପ୍ରୋଗ୍ରାମଟା ହେସି ବୋଲେ ଭଲ୍ ଲାଗ୍ସି। ଗଲା ବର୍ଷ ବି ଏନ୍ତା ଟାଇମ୍‌ରେ ଉପର୍ ଯାଇକି ଆମେ ଦେଖିଥିଲୁ ସବେ ପତାକା ଉତ୍ତୋଳନ ଯାଇଥି ଆମର୍ ଇନ। ତ ଆଜ୍ ନୁ ଏଇଟା ମୋର୍ ଫାର୍ଷ୍ଟ ମିନି ବ୍ଲଗ୍। ଧରୁନ୍, ଆଗରୁ ଗୋଟେ ଛାଡ଼ିଥିଲି, ସେଟା ଗୋଟେ ପୁରୁଣା ଭିଡ଼ିଓ ଥିଲା, ସେଥିର୍ ଭଏସ୍ ଓଭର୍ କରି ଛାଡ଼ି ଦେଇଥିଲି। ଭଗବାନ, ଖରା କେନ ନାଇଁ କରବାର୍, ବାକି ବହୁତ ଗୁଲଗୁଲି ହଉଛେ ଆଉ ଠିଆ ହେଇନି ହେ। ମୁଇଁ ଚାଲଲି ଘର୍ ଭିତର୍। ମୋର୍ ଜେଠେର୍ ଇନେ ଅଛନ୍, ମାନେ ବଢ଼ଛନ୍, ତାଙ୍କୁ କହିଛନ୍ କିଛି ଭିଡ଼ିଓ ଗୁଡ଼ା କିଛି କରିକିରି ପଠାବ କହିକିରି। ଯଦି କିଛି ପଠାବେ ତ ମୁଇଁ ସେୟାର କରବି, ଠିକ୍ ଅଛେ? ଯେତେବେଲେ ତାଙ୍କର ପତାକା ଉତ୍ତୋଳନ ହେବା କି ଜିନିଷ୍, ଯାଏସି ମୁଇଁ ଘରକେ, ଦେଖିବି ଛୁଆ ଆସିଲାନ କେଁ, ତଲେ ଥିଲେ ଦି ବା ବେଟି, ତାକେ ବି ସ୍କୁଲ ପଠାବାର ଅଛେ, ଠିକ୍ ଅଛେ? ଦେଖେଁ, କିଛି ଭିଡ଼ିଓ ଆସିଲା ସେୟାର କରବି ଆଉ। ତ ଦେଖୁନ୍ ସାଙ୍ଗମାନେ, ଏଟା ମୁଇଁ ତଲକେ ତ ପଲେଇ ଆସିଥିଲି ନ, ଯାଇଥିଲି ଯେନ୍ ଆଗରୁ। ଏଟା ସେ କାବ୍ୟା ଫିର୍ ଜିଦ୍ କଲା କି ମୁଇଁ ବି ଉପର୍ ଯିବି, ତମେ ଏକଲା ଯାଇଥିଲ ମତେ ବିନା ନେଇକି। ତ ସେ ଆଇସି ଏଟା, ଏନେ ପ୍ରଜାପତିଟେ ଉଡୁଥିଲା, ସେ ତାର୍ ସାଙ୍ଗେ ଖେଲଲା ଟିକେ, ଆଉ ସେ ସିଆଡ଼େ ପଲେଇଲାନ କିନ୍ଦ୍ରିକିରି ଫିଲ୍ଡ ଆଡ଼େ ଦେଖବାର୍ ଲାଗି। ଦେଖ, ହେନା ଟିକେ ଦେଖଲା, ଏଛେନ୍ ତାକର୍ ସରଲାନ, ଝଣ୍ଡା ସବୁ ମାନେ ପତାକା ଉତ୍ତୋଳନ କରି ସାଇଲେନ। ଆଉ ଏଛେନ୍ ତ ଖରା ପୁରା ଚଟ୍ କରୁଥିଲା। ଏଛେନ୍କା ମୁଇଁ ଆଗରୁ ଆଇସିଥିଲି ବେଲେ ଏତେ ଖରା ଜଣା ନାଇଁ ପଡୁଥିଲା, କିନ୍ତୁ ଏଛେନ୍ ଖରା ବହୁତ ଚଟ୍ କରୁଛେ। ଏଛେନ୍ ଖୁସିରେ ଟିକେ ଖେଲୁଛେ ଏଠାନେ। ଏଟା ବୁଢ଼ା ରଜା ପାହାଡ଼ ଦେଖ, ସିଧା ଦିଶୁଛେ, ଏନେ ବି ପତାକା ଉଡୁଛେ। ଆଉ ଏଇଟା ମୋର୍ ଗମଲାରେ ଗୁଟେ ଅଛି, ଶାଗ୍ ଗଛ୍ ଆକ୍ରିଛେ, ନୁନି ଶାଗ୍ ଗଛ୍। କାଣା ଫୁଲଟା ବଢ଼ିଆ ଦୁଶୁଛେ, କାବ୍ୟା ଦେଖିକିରି ଖୁସି ହେଇଯାଉଥିଲା ପୁରା ଫୁଲ୍। ତ ଆଜିର୍ ଭିଡ଼ିଓ ଏତ୍କି ହିଁ ଏ। ମତେ ବତାବେ କେନ୍ତା ଲାଗଲା ଆଜିର୍ ବ୍ଲଗ୍, ମିନି ବ୍ଲଗ୍, ଆଉ କମେଣ୍ଟ କରବେ। ଆଉ ନେକ୍ସଟ ଭିଡ଼ିଓରେ ଫିର୍ ଦେଖା ହେମା। ଠିକ୍ ଅଛେ, ବାଏ।